ନମସ୍କାର, ଜୟ ଜଗନ୍ନାଥ। ଆଜି ସକାଲର୍ ଖାଇବାର୍ ଏଟା ମୁଇଁ ଜଲଖିଆ ତ ନାଇଁ ତିଆରି ଆଇଜକା। ଏଟା ମୁଇଁ କରିଛେଁ ପଖାଲ୍ ଭାତ୍, ଆର୍ ତେଆସି ଚନା ଭଜା, ଆରୁ ମିକ୍ସଚର୍ ଟିକେ, ଆର୍ ତେତେଲ୍ ଚିଟକା। ଏତ୍କି ନ ଆଜି ମୋର୍ ଜଲଖିଆ ଖାଇବାର୍। ଏଟା ଯଦି ଖାଇଛ ବଇଲେ ଖରା ମାସେ ଆର୍ ତୁମେ 2 ବସ୍ ତ କିଛି ନାଇଁ ଖାଇଲେ ବି ଚଲବା। ପଖାଲ୍ ଭାତ୍ ଯଦି ଖାଇଛ ବଇଲେ ବାସିଟା। ବାସି ଭାତ୍ ହିନ ଭଲ୍ ଲାଗ୍ସି ଖରା ମାସେ ଜହ ଖାଇବାର୍ ଲାଗି। ସେଥିର୍ଲାଗି ବୋଲିକିନା ଯେନ୍ ଭାତ୍ ଯୁଡ଼େ ଯୁଡ଼େ ଅଗଲିଥିସି, ମୁଇଁ ତାହାକେ ପଖଲେଇକିନା ରଖିଦେଇଥିସି ଯତନ୍ କିନା। 3 ଦିନ୍ 4 ଦିନ୍ ହେଇଗଲେ ପଖାଲ୍ ଭାତ୍ ଗୁଡ଼ା ଦୁ ବାହାରି ପଡ଼୍ସି, ସେଇଟାକେ ମୁଇଁ କେନ୍ ଦିନ କେନ୍ତା ଫେର୍ ଖାଇଦେସି, ନହେଲେ ଆଜ୍ଞା ବି ଦିନେ ଦିନେ ଖାଇଦେସନ୍। ଏଛେନ୍କା ମୁଇଁ ଯିବି ଉପରକେ, କପଡ଼ା ଟିକେ ଶୁଖେଇକିନା ପଲେଇ ଆଇବି। ବାଲ୍ଟିନେ କାଚିଛେଁ, ଯାଉଁ ଶୁଖେଇ ଦେଇକିନା ପଲେଇ ଆଇମା କପଡ଼ାକେ। ଏଟା ମୁଇଁ ଆଜକା ମୁଡ଼୍ ଧୁଇକିନା ଗାଧିଛେଁ। ମୁଇଁ 2 ଦିନେ 3 ଦିନେ ମୁଡ଼୍ ଧୁଇକିନା ଗାଧୁଛେଁ ନ। ଆଇଁଷା ଯଦି ଖାଇବ ବଇଲେ ତ ମୁଡ଼୍ ଧୁଇକିନା ଗାଧବାକେ ଲାଗ୍ବା, ନାଇଁ ଯଦି ଗାଧବ ବଇଲେ ମହାପୁରୁ ପୂଜା ହିନ ନାଇଁ କରିପାର। ସେଥିର୍ଲାଗି ବୋଲିକିନା 2 ଦିନେ 3 ଦିନେ ମୁଡ଼୍ ଧୁଇକିନା ଗାଧବାକେ ପଡ଼ବା। ଦେଖ କେତେ ଖରା କରୁଛେ ଯେ, 2 ଦିନ୍ ହେଲାନ ପାଏନ୍ ବର୍ଷିଥିଲା, ଆଏଜ୍ ଯେନ୍ ଖରାକେ ସେ ଖରା ଫେରି। ଖରା ଟିକେ ବାଗି ନାଇଁ ଚେଉଁଥିଲା କାଏଲ୍କା, ଆଏଜ୍ ପୁରା ରଡ଼ରଟାନୁ ଖରା କରିଛେ, ଆଏଜ୍ ଚେଉଁଛେ। ଏଟା ମୁଇଁ କପଡ଼ା ଲତା ଆନିଛେଁ ବାଲ୍ଟିନେ, ଯାଉଛେଁ ଶୁଖେଇ ଦେବି, କିଲିପ୍ ମାନେ ଚେପେଇ ଦେବି। ଧୁକା ପବନ ହେଲେ ବି ଏଛେନା ତ ଖରା ମାସ୍ ଦିନ ଆଉ ଧୁକା ପାନି ହେବା, ହେଟା ତ କେହି କହି ବି ନାଇଁ ହୁଏ। କିଲିପ୍ ମାନେ ଚେପେଇ ଦେଇକିନା ଶୁଖେଇ ଦେଇଥିବି। ଯାଇକିନା ସନ୍ଧ୍ୟାର 6 ବଜଲେ ଯାଇକିନା ଆସିକିନା ଉପରୁ କପଡ଼ା ଫେର୍ ନିଅ ଉଲିକିନା। ଦେଖ କେତେ ଖରା କରୁଛେ, ନାଇଁ କହନ। ମୋର୍ ଭିଡ଼ିଓକେ ଦେଖବେ, ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ସେୟାର କରବେ, ବେଲ୍ ଆଇକନ୍କେ ବଜାବେ। ଯେନ୍ ମାନେ ବି ନୂଆ ଦେଖୁଛ, ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବେ। ଯାଉଛେଁ ଫେର୍ ତଲକେ ଯିବି, ଯେନ୍ଟା ବି କବାର୍ ଟିକେ ଟିକେ ଅଛେ ସେଟା ଫେର୍ କରି କୁରା ଦେବି। ଖରା ତ ନାଇଁ କହନ, ଯେତେ ବି ଖରା କରିଛେ ଯେ। ଆଜ୍ଞା ଘରକୁ କହିଛେଁ ଘରକେ ଜଲ୍ଦି ପଲେଇ ଆସବ, ଆଗଲପୁର ଯାଇଛନ୍ ତାକର୍ କାମରେ। ଏଟା ମୁଇଁ ତଲକେ ଆସଲି। ଏଟା ଯେନ୍ଟା ବି ଦୁଇଟା ମୋର୍ ଖୁରିଗିନା ପଡ଼ିଛେ, ମୋର୍ ପଖାଲ୍ ଖାଇଲାଟା, ଆର୍ ଆଜ୍ଞା ଜଲଖିଆ ଖାଇକିନା ଯାଇଥିଲେ ରୁଟି ଆର୍ ତରକାରୀ। ଏଟା ଯାଉଛେଁ ମୁଇଁ ମାଜି ମୁଜା ଦେବି। ଆର୍ ଇଆଡ଼େ ପାଏନ୍ ଟିକେ ବି ବସେଇଛେଁ, ପାଏନ୍ ମୋର୍ ହେଲେ ଚାଉଲ୍କେ ଲଗେଇଦେବି। ଯାଉଁ ଯେନ୍ ବି କବାର୍ ଅଛେ ସବୁ ଯାକର୍ କରି କୁରା ଦେମା। ଖରା ମାସ୍ ଦିନ ଆଉନ୍, ଯେତ୍କି ଜଲ୍ଦି କବାର୍ କରିଦେବ ସେତ୍କି ଭଲ୍ ଆଉନ୍। ଆର୍ କଲେ କଲେ ଚୁପ୍ ପଡ଼ିକିନା ବସବାକେ ପଡ଼ବା ଏଛେନ୍କା। ଯେତେ ବି ଖରା କରୁଛେ ଯେ ନାଇଁ କହନ। 2 ଦିନ୍ ହେଲାନ ପାଏନ୍ ବର୍ଷିଥିଲା, ସେ ପାଏନ୍ ଯାକର୍ କାହିଁ ଗଲା ଯେ ଏଛେନ୍କା ବି ଯେନ୍ ଖରାକେ ସେ ଖରା ଆଉନ୍। ମୋର୍ ଖୁରିଗିନା ମାଜବାରଟା ପୁରା ରେଡ଼ି ହେଇଗଲା, ପାଏନ୍ ବି ହେଇଗଲା, ଚାଉଲ୍ ଟିକେ ଲଗେଇଦେବି। କାଏଲ୍କା ମୁଇଁ ସଫା କରିଥିଲି ସମ୍ବଲପୁରୀ ଶାଢ଼ୀ ଦୁଇଟା। ଏ ଶାଢ଼ୀ ଦୁଇଟା ମୁଇଁ ଗୁଟେ ଗାଁଟେ ଯାଇଥିଲି, ମୋର୍ ନାନୀ ଘର ଗାଁ ରାୟଗଡ଼ ଯାଇଥିଲି। ଏ ଶାଢ଼ୀ ମୁଇଁ ସଫା କରିଛେଁ। ପାଏନ୍ ଯେନ୍ ଦିନ ବର୍ଷିଲା ସେହି ଦିନ ହିନ ମୁଇଁ ସଫା କରିଥିଲି। ଆର୍ ଏଟା ମୁଇଁ କାଏଲ୍କା ଆନିଛେଁ ଶାଢ଼ୀ, ଚଉତି ଦେଇକିନା ଥୁଇଦେବି। ଆଜ୍ଞା ଘରକୁ ଦେଲେ ଆଜ୍ଞା ଆଇରନ୍ କରିକିନା ଧରି ଆସବେ। ସମ୍ବଲପୁରୀ ଶାଢ଼ୀ ଖରା ମାସେ କାଚବାରଟା, ଯାର୍ ହେନ୍ତା ଜାଗା ଥିବା କାଚଲେ ଶୁଖେଇଦେବ ଛାଇଁରେ ଯଦି ବଇଲେ ଭଲ୍ ହେବା। ନହେଲେ ଖରା ମାସର୍ ଦିନ ସମ୍ବଲପୁରୀ ଶାଢ଼ୀ କାଚିକିନା ଖରାରେ ଦେଲେ ଭଲ୍ ନାଇଁ ହୁଏ। ଏଟା ମୁଇଁ ଛାଇଁ ତଲେ ତ ନାଇଁ ଦେଇନ, ହେନ୍ତା ଛାଇଁ ନାଇଁନ, ଖରାରେ ଶୁଖେଇଥିଲି। 2 ଦିନ୍ ହେଲାନ ପାଏନ୍ ଯେନ୍ ବର୍ଷିଥିଲା, ଛାଇଁ ତଲେ ଯଦି ଶୁଖାଲେ ଭଲ୍ ବୋଲସନ୍। ଏଟା ମୁଇଁ ବି ଛାଇଁ ତଲେ ଶୁଖେଇଥିଲି। ଯାଉଛେଁ ଏଟା ବି ଚଉତି ଚଉତା ଦେଇକିନା ଥୁଇଦେବି। ଦୁଇ ଖଣ୍ଡ ଶାଢ଼ୀ ସଫା କରିଥିଲି। ଆରୁ ଯେ ଆଜ୍ଞା ଆସିଗଲେ ତାହାକୁ ଫେର୍ ପଚରାବି କାଣା ରାନ୍ଧବି, ସେମାନେ ଯେନ୍ଟା ବୋଲବେ ସେଟା ଟିକେ କରିଦେବି ତାକର୍ ଲାଗି। ଆର୍ ମୁଇଁ ତ ତିଆସି ଚନା ବୁତରେଇକିନା ରଖିଛେଁ, ସେଟା ମୁଇଁ ହିନ ଭାଜବି ଫେରି ଖାଇବାର୍ ଲାଗି ମୋର୍ ଭାତରେ। ଏଟା ଯାଉଁ ଫେର୍ ରନ୍ଧା ଘରକେ ଯିମା, ଯେନ୍ଟା ଟିକେ ହଉ କରିଦେମା, ଖାଇବେ। ଏଟା କରିଛେଁ ଦହି ବାଇଗନ୍ ଆର୍ ଦାଏଲ୍ ତୁନ୍। ଆର୍ ଇଆଡ଼େ ପୁଟଲ୍ ଭଜା ଟିକେ ବାଗି ବସେଇ ଦେଇଛେଁ। ରେଡ଼ି ହେଇଗଲା ପୁଟଲ୍ ଭଜା, ଦାଏଲ୍ ତୁନ୍ ଆର୍ ଦହି ବାଇଗନ୍। ଏଟା ଆଜ୍ଞା ଘରକୁ ଖାଇବାକେ ଦେଇଦେସି। ତେହେରୁ ମୋର୍ କବାର୍ ସଇଲା। ଏଥରକ ମୋର୍ ଖାଇଲା ବେଲକ ମୋର୍ଟା ମୁଇଁ କରବି। ରହୁଛେଁ, ନମସ୍କାର, ଜୟ ଜଗନ୍ନାଥ।